ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। Hello friends, good morning. ଆଉ ଇଟା ଥିଲା ଦେଖୁନ୍ ସକାଳ ଟାଇମ୍, ଆଉ ସକାଳୁ ସକାଳୁ ଇଟା ମୁଇଁ କରୁଛେଁ ପକୁଡ଼ି। ତ ବନ୍ଧାକୋବି ଧନିଆ ପତ୍ର ଦେଇକିରି ଇଟା କରୁଛେଁ। ଆଉ ପକୁଡ଼ିରେ ଜୁଆଣି ଟିକେ ଯଦି ଦେବେ, ବହୁତ ଭଲ୍ ଲାଗ୍ସି। ତ ଏନେ ଇଟା ସକାଳ ଟାଇମ୍‌ରେ ଚାଲିଥିଲା ପକୁଡ଼ି, ଆଉ ଟମାଟୋ ଖଟା ଥିଲା ତାର୍ ସାଙ୍ଗେ। ତ ପକୁଡ଼ି କଲା ବେଲକେ ଫ୍ରେଣ୍ଡସ୍, ମୁଇଁ କଡ଼େଇରେ ଜହ ତେଲ ନାଇଁ ନିଏ, ଦେଖୁନ୍ କମ୍ ନ ତେଲ୍ ନେଇଛେଁ। ଆଉ ଛାଣଲା ତେଲ୍ ଯଦି ରହିଗଲା ବେଲେ ୟୁଜ୍ କରବାର୍ ଲାଗି ଟିକେ ହେତ୍କି ନାଇଁ ଭଲ୍ ଲାଗେ, ଛନାଛୁନି ଏକା କରିହେସି। ତ ହେଥିର୍ ଲାଗି ସମସ୍ତେ ଭାବୁଥିବେ କମ୍ ତେଲ୍ ନେଇଛି ବୋଲିକିରି, ମୁଇଁ ହେଥିର୍ ଲାଗି ଏକା ବହୁତ କମ୍ ତେଲ୍ ନେସି କଡ଼େଇରେ ଆଉ ଛାନ୍ସି। ଆଉ ତାର୍ ସାଙ୍ଗେ ଦେଖୁନ୍ ଇଟା ଟମାଟୋ ଖଟା। ଆଉ ପକୁଡ଼ି ସାଙ୍ଗେ ହଉ କି ବରା ସାଙ୍ଗେ ହଉ, ମିର୍ଚା ଟିକେ ଏନ୍ତା ଛାନ୍ବେ ଆଉ ଲୁଣରେ ପକାବେ ବେଲେ ବହୁତ ଭଲ୍ ଲାଗ୍ସି। ତ ଏନେ ଦେଖୁନ୍ ରେଡ଼ି ହେଇଗଲାନ ଆମର୍ ସକାଲର୍ ବ୍ରେକଫାଷ୍ଟଟା ଏଇଟା। ତ ମୁଇଁ କାଣା କରୁଥିଲି, ପକୁଡ଼ି ଯେତେବେଲେ କରୁଥିଲି, ହଲ୍ଦି ଟିକେ ପକେଇ ଦଉଥିଲି ବେଲେ ପକୁଡ଼ିର କଲର୍ ଟିକେ ଅଲଗା ଆସେ। ବାକି ଆମ ସୁମି ଯେନ୍ ଦିନ କହେଲା, "ନାଇଁ ଦବ ନାନୀ ହଲ୍ଦି, ହଲ୍ଦି ଦେଲେ କଲର୍ ଟିକେ ଅଲଗା ଆଏସି" ବୋଲିକିରି, ତ ସେଦିନୁ ନାଇଁ ଦେବାର୍ ବେଲେ କଲର୍‌ଟା ବଢ଼ିଆ ଅଛେ ପୁରା। ତ ସବୁ ଜିନିଷ୍ ସମସ୍ତଙ୍କନୁ କିଛି କିଛି ଶିଖବାର୍ ଲାଗି ଏକା ମିଲ୍ସି, ବହୁତ ଜିନିଷ୍। ଆଉ କୁକିଂରଟା ତ ବହୁତ ଜିନିଷ୍ ଶିଖବାର୍ ଲାଗି ଏକା ମିଲ୍ସି। ତ ସମସ୍ତଙ୍କର୍ ଲାଗି ଯେ ଯେତେବେଲେ ଖାଇବେ ସେ ଟାଇମ୍‌ରେ ଏଇଟା ଗରମ ଗରମ ଚାଲିଥିଲା। ଆଉ ରନ୍ଧାରୁନ୍ଧି କଲା ବେଲକେ କିଚେନ୍‌ର ଅବସ୍ଥା ତ ଯାହା ହେଇଥିସି ନାଇଁ କହୁନ, ସମସ୍ତଙ୍କର ଏନ୍ତା ଏକା ହଉଥିବା। ଆଉ ଏନେ ଏଇଟା ଯାଇଥିଲେ ଟିଉସନ୍, ଛୁଟି ଥିଲା, ତ ଦୁଇ ବାପ ଛୁଆ ଏଇଟା ଆସିଗଲେନ ଟିଉସନ୍‌ରୁ। ଆଉ ଏନେ ଏଇଟା ମୋର୍ ମଜାକ୍ ଉଡ଼ଉଥିଲେ ଦୁଇ ଜଣ, ଆଉ ଏଇଟା ଖେଚଡ଼୍ ହଉଥିଲେ। ତ ଆସୁନ୍ ସାର୍, ଭୋକ୍ ଲାଗଲାନ। ତ ଏନେ ଏଇଟା ମୁଇଁ କରୁଥିଲି ତାଙ୍କର୍ ଲାଗି, ଦୁଇ ଜଣଙ୍କର୍ ଲାଗି। ମା ଖାଇସାରିଲେନ। ଆଉ ଫ୍ରେଣ୍ଡସ୍, ଇଟା ଥିଲା ନେକ୍ସଟ ଦିନର୍ ସକାଳ ଟାଇମ୍। ତ ମୁଇଁ ଟିକେ ଭିଡ଼ିଓ ବନେଇ ନାଇଁ ପାରବାର୍ ବେଶୀ। ଆଉ ଏନେ ଏଇଟା ସକାଲୁ ସକାଲୁ ତ ଜାନିଛନ୍, ମୋର୍ ଦରକାର ଚା ଟିକେ। ଆଉ ଆମର୍ ମହାରାଜକେ ଚା ନାଇଁ ଦେବାର୍ ତକ୍ ସେ ନାଇଁ ଉଠନ୍ ଏକା ସବୁଦିନ। ତ ଏନେ ଏଇଟା ଦୁଇ କପ୍ ଚା କଲି, ତାଙ୍କର୍ ଲାଗି କପେ, ମୋର୍ ଲାଗି କପେ। ଆଉ ଯାଉଁ ଆଗକେ ବଢ଼ମା, ଆଜିର ନିତ୍ୟକର୍ମ ଆଗକେ ନେମା। ଆଉ ଏନେ ଏଇଟା ସ୍କୁଲ ଯିବାର୍ ଲାଗି ରେଡ଼ି। ତ କାଣା ଟିକେ ଡାଉଟ୍ ଥିଲା ବେଲେ ଏଇଟା ସିଆଡ଼େ କ୍ଲିୟର୍ କରୁଥିଲି ନିଜେ। ଆଉ ମୁଇଁ ବାହାରକେ ଟିକେ ଦେଖଉଛେଁ, ଦେଖୁନ୍। ଆଉ ଏଇଟା 6:20 ହେଇଥିଲା ସକାଲର୍ ଟାଇମ୍, ମୋର୍ ପୁରା ସୋର୍ ଅଛି। କାଁ ହେଲା ଯେ କି ବଇଲେ ମୁଇଁ ବସ୍ ଟାଇମ୍ ହେଇଗଲାନ ବୋଲିକିରି କହେଲି ଆଉ ଘଣ୍ଟା ଦେଖିଲି, ତ ସେଥିଲାଗି ମୋର୍ ସୋର୍ ରହିଯାଇଛି ପୁରା। ଆଉ ଫୁଲ୍‌ମାନେ ସବୁ ସରିଗଲାନ ଦେଖୁନ୍, ଗେଣ୍ଡୁ ଫୁଲ୍ ଆଉ ରାଣୀ ମଖମେଲ୍ ଯେନ୍ ଫୁଟୁଥିଲା ଆଉ ନାଇଁ ଫୁଟବାର୍ନ, ପୁରା ଗଛମାନେ ଖାଲି ଖାଲି। ଆଉ ଏବେ ଟଗର ଫୁଲ୍ ଟିକେ ଟିକେ ଫୁଟି ବସବାନ। ତ ଏନେ ଦୁଇ ବାପ ଛୁଆ ଲାଗି ପଡ଼ିଛନ୍, ବାପ ଝିଅ ତାଙ୍କର୍ ଡିସ୍କସନ୍‌ରେ, ଆଉ ମୁଇଁ ଇଟା ଆସ୍ଲି ଭିତରକେ। ତ ମୋର୍ ରିଉର କରାମତି ଦେଖୁନ୍, ରାତି ଯାକର୍ ଇଟା, ରାତି ଯାକର୍ ତ ନାଇଁ, ଡେରି ତକ୍ ରାତିରେ ଇଟା ତାର୍ ଚଲେଇଥିସି। ତାର୍ ଡ୍ରଇଂ କରୁଥିବା, କ୍ରାଫ୍ଟ କରୁଥିବା, କାଣା କାଣା ତାର୍ ଚାଲିଥିସି, ଆଉ ସକାଲୁ ଇଟା ପଡ଼ିଛେ। ଆଉ ଇଆଡ଼େ ମୋର୍ ରନ୍ଧାରୁନ୍ଧି ବି ଆରମ୍ଭ ହେଇଗଲାନ। ତ ସିଆଡ଼େ ଭାତ ହଉଛେ, ଆଉ ଡାଲିରେ ଇଟା ମୁଇଁ ପକେଇ ଦେଇଛେଁ ଆଳୁ ଟିକେ, ଜଲ୍ଦି ହେଇଯିବା ବୋଲିକିରି। ସକାଳ ଟାଇମ୍‌ଟା ବହୁତ ହରବର ହେବାର୍ ଲାଗି ପଡ଼୍ସି, ତ ଯେନ୍ତା ସର୍ଟକଟ୍‌ରେ ରନ୍ଧାଟା ସରବା ମୁଇଁ ହେନ୍ତା ଏକା କର୍ସି। ଆଉ ଇଆଡ଼େ ଇଟା ବାଇଗଣ ଭର୍ତ୍ତା କରବାର୍ ଲାଗି ବାଇଗଣ ପୁଡ଼େଇ ଦଉଛେଁ। ଆଗର୍ ଦିନ ରାତିରୁ ଯଦି ଭାବିକିରି ନାଇଁ ରଖିଥିବେ କାଲି କାଣା ରାନ୍ଧ୍ମି କାଣା ବୋଲିକିରି, ତ ନାଇଁ ହେଇପାରେ। ଆଉ ଇନେ ଇଟା ମୁଇଁ କରୁଛେଁ ମେଥି ଶାଗ। ତ ଏନ୍ତା ଏକା ଚାଲିଛେ ଲାଇଫ୍‌ଟା, ତ ସମସ୍ତଙ୍କର୍ ତ ଏନ୍ତା ଏକା ଚାଲିଥିବା। ତ ମେଥି ଶାଗ ସରଲା, ଏଟା ବାଇଗଣ ଭର୍ତ୍ତା ଟିକେ। ଆଉ କିଚେନ୍‌ର ଅବସ୍ଥା ତ ନାଇଁ କହନ ଯାହା ହେଇଛେ ଯେ। ଆଉ ରିଉକେ ଉଠାମି ଯାଏସି, ତାର୍ ବି ସ୍କୁଲ ଯିବା ଟାଇମିଂ ହେଇଗଲାନ। ଆଉ ଇଆଡ଼େ ମା ବି ଇଟା ପୂଜାପୂଜି କରି ସାରଲିନ ଦେଖୁନ୍। ଆଉ ଏଟା ଖାନା ପିନା ସରିକରି ନିଜେ ଇଟା ବାହାରି ପଡ଼ିଥିଲିନ ସ୍କୁଲ। ତ ରିଉ ବି ଇଟା ରେଡ଼ି ଯିବାର୍ ଲାଗି, ତାକେ ବି ଛାଡ଼ିଦେବେ ଆଉ ଯିବେ ଷ୍ଟପେଜରେ, ସେ ଯିବା ଅଟୋରେ। ଆଉ ଇଟା ଆମେ ତ ଚାଷୀ ଲୋକ୍, ଆମର୍ ଚାଷବାସ୍ ଚାଲିଥିସି, ତ ଏନେ ଖେତର୍ ସାମାନ ଟିକେ ଥିଲା, ତ ସେଟା ନେଇକିରି ଯାଉଛନ୍। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ବେଶୀ ଲଙ୍ଗ୍ ନାଇଁନ, ଏତ୍କି ଏକା ଥିଲା। ତ ଆପଣମାନଙ୍କୁ କେନ୍ତା ଲାଗଲା ଆମର୍ ଭିଡ଼ିଓ, କମେଣ୍ଟରେ କହେବେ। ଆଉ ଇଟା ଥିଲା ସନ୍ଧ୍ୟା ଟାଇମ୍‌ର, ଆମେ ଦୁଇ ଜଣ ଯାଇଥିଲୁ ଟିକେ ବାହାରକେ। ମଝି ମଝି ଟିକେ ଯଦି ବାହାରକେ ଯିବେ ଭଲ୍ ଲାଗ୍ସି। ତ ତ ଫ୍ରେଣ୍ଡସ୍, ଯଦି ଭଲ୍ ଲାଗଲା ଲାଇକ୍ଟେ କରୁନ୍, କମେଣ୍ଟ କରୁନ୍, ଆଉ ଯେନ୍ମାନେ ନୂଆ ଜୁଡ଼ି ଅଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ରହିଲି ଫ୍ରେଣ୍ଡସ୍।